ଇ ଦୁହି ବାପ୍ ଝି ଏନ୍ତା କାଏଁଥିର୍ ଲାଗି ମାଡ଼ ହଉଛନ୍? ଟିକେ ୱେଟ୍ କର, ଆଗକେ ବତଉଛେଁ। ବସ୍ ଷ୍ଟପ୍ ଆସିକି ଇ ଲେବୁଲ ଅଫ୍ ଭିଡ଼ ଏନ୍ତା ଦେଖିଦେଲି, ଗୁରୁ ଆଜ୍ଞାକେ ହାତ୍ କାଣା ହଲାମି, ମୁଇଁ ନିଜେ ହଲି ପାରବାର ଲାୟକ ନି ପହଞ୍ଚି। ଏତ୍କିରେ ବି ଭଗବାନ ନି ସହେଲା ଯେ ଏନ୍ତା ଗୁଟେ ଗାଡ଼ିରେ ଆସୁଛେଁ, ଯେନ୍ ଗାଡ଼ିରେ କି ୱାଇପର ହିଁ ନାଇନ। କେନ୍ ମୁହୂର୍ତ୍ତରେ ଆମେ ସଟକି ଯିମୁ, ଆମେ ନିଜେ ବି ଜାନିନି। ବସ୍‌ରୁ ଉତରିଲା ପରେ ଦେଖିଲି ଯେ ମୋର୍ ପେଣ୍ଟ ଇ ପ୍ରକାର ଚିତ୍ର ବିଚିତ୍ର ହେଇଛେ ଯେ କାହାକେ ଦେଖାବାର ଲାଗି ନି ବଞ୍ଚିଲି। ଘରକେ ପହଞ୍ଚିଲା ସୁରେ ଆମର ବାବୁ ଏନ୍ତା ମୁଡ଼ିଆଟେ ମାରଲା ଯେ ମୋର୍ ଚକୋଲେଟ୍ ବି ମୋର୍ ପାଖେ ନାଇଁ ରହେ ବଏଲା। ଡାଇରେକ୍ଟ ଆମର ବାବୁ ହାତକେ ପଲେଇ ଗଲା। ଆମର ଘରେ ଖାଲି ଗୁଟେ ଛୁଆ ନାଇନ, ଆଉ ଗୁଟେ ବଡ଼ ଛୁଆ ଅଛନ୍। ତାଙ୍କୁ ଯେନ୍ତା ଉଠେଇ ଗୁଟେ ଚକୋଲେଟ୍ ଦେଇଦେଲି, ତାରପରେ ମତେ ସେ କାଣା ପଚାରଲେ ଶୁନ। ତୁଇ ପରା ଖାଇବୁ ଯା। ହଁ, ଏଟା ଭାତ ଖାଇସାରଲେ ଖାଇସନ୍। ତାରପରେ ମୁଇଁ ମୋର୍ ସୁଜ୍ ବାହାର କରିଛେ କି ନାଇଁ କରିଛେ, ମୋର୍ ଭାଇ ଯେ ଲଗେଇ ଲଗେଇ ଚିରନ୍ ତାର, ଆର୍ ଗୁଟେ ଯେ ମୋର୍ ବାପା ଲଗାବା ଲାଗି ରେଡି ହଉଛନ୍। ଯେନ୍ତା ଆମର ପେତନ ସକ୍ସ ବାହାର କରି ଦେଇଦେଲା, ଇମାନଙ୍କର ସକ୍ସ ଲଗା ଦେଖ। ଏଡ଼ଗି ହିସାବରେ ଉପରେ ଘିଚିଛନ୍ ଯେ ଚିରି ହେବାର ବଡ଼ ବେଲ ନାଇଁ। ତାରପରେ ମୁଇଁ ନିଜେ ଠିକ୍ ଠାକ୍ କରିଦେଲି, ଆର୍ ଆମର ପେତନକେ ସସନ ମାନେ ତାର କାମ କରବାକେ ଅନୁରୋଧ କଲି। ଯେନ୍ତା ମୋର୍ ବେଗରେ ଇମାନେ ମୁଡ଼କୁ ଦେଖିଦେଲେ, ତାରପରେ ଦୁହି ବାପ ଝିର ଯେନ୍ ମାଡ଼ କହନି।